ହ୍ୟାଲୋ ଫ୍ରେଣ୍ଡ, ନମସ୍କାର। Welcome to Das Family. ଚାଲୁନ୍ ଆଗକି ଭିଡ଼ିଓ ଦେଖମା। ଆଜି ଆମେ ଶିଖମା ଚୁନା ମାଛ୍ ପାତଲ ଘଣ୍ଟା। ଦେଖୁନ୍, କଞ୍ଚା ଏନ୍ତା ମାଛ୍ ନେବେ ଛୋଟ ଛୋଟଟା, ମିର୍ଚା ଚାରି ପାଞ୍ଚଟା ନେବେ, ତାର୍ ସାଙ୍ଗେ କଡି ଟିକେ ନେବେ। କଖାରୁ ପତର୍ ନେ ଥିସି କେଁ, ସେଥିରେ ଢାବବାର୍ ଲାଗି ତାର୍ ମାନେ କଖାରୁ ପତର୍ ଦୁଇ ଚାରିଟା ନେବେ। ଦେଖୁନ୍, କଢ଼େଇରେ ଏନ୍ତା ତେଲ ଟିକେ ଦେଇଦେବେ। ତେଲ ଏନ୍ତା ଗରମ ହେଲା ପରେ, ଦେଖୁନ୍, ତେଲ ଗରମ ହେଇ ସାରିଲା ପରେ ସେଥିରେ ସୁରଷୋ ଟିକେ ଦେଇଦେମା। ସୁରଷୋଟା ଫୁଟିଗଲେ ସେଥିରେ ଆମେ ମିର୍ଚା ଯେନ୍ କାଢ଼ିଥିମା ତିନି ଚାରିଟା, ସେଥିରେ ପକେଇଦେମା। ମଝିରୁ କାଟିକିରି ପକାବେ, ନାଇଁ ହେଲେ ଫୁଟି ଯାଏସି, ପ୍ରୋବ୍ଲେମ୍ ହେସି। ସେଥିର୍ଲାଗି ମଝିରୁ ମିର୍ଚାକେ କାଟିକିରି ପକାବେ। ସେଥିରେ କଡି ଟିକେ ଦେଇଦେବେ। ଦେଖୁନ୍, ତେଲରେ ଏନ୍ତା ଭାଜିଦେବେ କଡିକେ ଆଉ ସୁରଷୋ ଆଉ ମିର୍ଚାକେ। ବହୁତ ବଢ଼ିଆ ଟେଷ୍ଟ ଲାଗ୍ସି ଇଟା, ଚୁନା ମାଛ୍ ପାତଲ ଘଣ୍ଟା। ଘରେ ବି କରବେ କେଭେ ଆନଲେ ଚୁନା ମାଛ, ଘାଣ୍ଟି ଦେବେ। ଦେଖୁନ୍, ବେଶୀ ପୁରା ଲାଲ୍ ନାଇଁ କରବେ କଡିକେ, ଏନ୍ତା କଞ୍ଚା ବତରିଆ ଥିବା ପରେ ଘାଣ୍ଟି ଦେବେ। ଦେଖୁନ୍ କେନ୍ତା ଘଣ୍ଟା ହଉଛେ, ଘାଣ୍ଟି ଦେବେ। ଆର୍ ଛୋଟ ଛୋଟ ପାତଲ ଘଣ୍ଟା ତାର୍ ଛୋଟ ଛୋଟ କରି ପିସ୍ କରି କାଟିଥିବେ, ସେଥିରେ ପକେଇଦେବେ। ଦେଖୁନ୍, ସ୍ୱାଦ ଅନୁଯାୟୀ ଲୁଣ ଦେବେ। ଯେତ୍କିରିଆ ମାଛ୍ କରିଥିବେ ସେତ୍କି ପ୍ରକାର ଦେଖିକିରି ଲୁଣ ଦେବେ। ହଲ୍ଦି ଟିକେ ଦେବେ ସେଥିରେ, ଟିକେ ଦେଇଦେବେ। ହଲ୍ଦି ଟିକେ ଦେଇକରି ଦେଖୁନ୍, ତ ଏଇ ଘାଣ୍ଟି ଦେବେ ଟିକେ ଭଲ୍ ଭାବରେ, ସେଟା ମିଶିଯିବା ଯେନ୍ତା, ଭଲ୍ ଭାବେ ଟିକେ ଘାଣ୍ଟି ଦେବେ। ଆଉ ସେଥିରେ ପାଣି ଟିକେ ଦେଇଦେବେ। ତ ମିଲେଇକିରି ମିର୍ଚା ଗୁଣ୍ଡ ଟିକେ ଦେଇଦେବେ। ଆପଣମାନେ ଯେତ୍କି ରାଗ୍ ଖାଏସନ୍ ସେତ୍କି ଦେଇଦେବେ। ଆଉ ସେଟାକେ ଘାଣ୍ଟି ଦେବେ। ଦେଖୁନ୍, ଇ ଆଇଟମ୍ଟା ତିଆରି କରୁନ୍ ଘରେ, ଭଲ୍ ଲାଗ୍ବା। ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆମୁଲ୍ ବି ରଖିଛନ୍ ବେଲେ ଏଥିରେ ଆମୁଲ୍ କୁଲେ ବି ଦେଇଦେବେ କି ଆମୁଲ୍ କୁଲେ ଦେଇଦେଲେ ସେଟା ଟେଷ୍ଟ ଆଏସି। ଦେଖୁନ୍ କେନ୍ତା ତେଲ ଫୁଟୁଛେ। ଟିକେ ଘାଣ୍ଟିକିରି ଢାପିଦେବେ। 5-10 ମିନିଟ୍ ପରେ ସେଟାକେ ଅଲଗେଇ ଦେବେ। ଦେଖବେ ପାତଲ ଘଣ୍ଟାଟା ବିଲ୍ଲାନ କି ନି ବୋଲି ଟିକେ ଚେକ୍ କରବେ। ଦେଖୁନ୍, ଟିକେ ଟିକେ ଆଉ ବିଲବାର ଅଛେ। ଏନ୍ତା ଯେନ୍ଥିରେ ବି ରାନ୍ଧୁଥିବେ, ତା ବିଲେଇ ଦେବେ ଟିକେ ଭଲସେ। ଭଲସେ ଏନ୍ତା ଟିକେ ବିଲେଇ ଦେବେ। ଆମୁଲ କୁଲ୍ ଏନ୍ତା ଦେଇଦେବେ। ଆମୁଲ ଦେବାର ଦ୍ୱାରା ତାର୍ ମାନେ ଖଟା ଟିକେ ପଲେଇ ଆଏସି। ପାଣି ଟିକେ ଦେଇଦେବେ, ଫିର୍ ଢକ୍କନ୍ରେ ଢାପିଦେବେ। ଫିର୍ 5-10 ମିନିଟ୍ ପରେ ଫିର୍ ଖୋଲିଦେବେ। ଫିର୍ ଘଣ୍ଟାଟା ଆପଣଙ୍କର ବିଲି ଯାଇଥିବାନ ଦେଖିବେ। ଆର୍ ଯେନ୍ଟା ଟିକେ ଟିକେ ରହିଯାଇଥିବା ସେଟାକେ ଅଙ୍କାରି ଏନ୍ତା ବିଲେଇ ଦେବେ। ଦେଖୁନ୍, ଏଟା ଭଲ୍ ଭାବେ ବିଲି ଆସ୍ଲାନ। ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସମସ୍ତେ ସବସ୍କ୍ରାଇବ୍ କରୁନ୍। କିଛି ଭୁଲ୍ ଥିଲେ ମାଫ୍ କରବେ। କାଏଁହେଲେ କି ଆମେ ପହଲା ପହଲା ଭିଡ଼ିଓ ବନଉଛୁଁ ନା, ସୋ ଭଲସେ ଟିକେ ଭାଇରାଲ୍ କରୁନ୍ ଆମର୍ ଭିଡ଼ିଓକେ। ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଯେନ୍ଟା ଭୁଲ୍ ବି ହେଇଛେ, କମେଣ୍ଟରେ ବି କହେବେ, ଆମେ ଆଗକେ ସେଟା କରବାର୍ ଲାଗି ଚେଷ୍ଟା କରମୁ। ଦେଖୁନ୍, ଏନ୍ତା ଖଟା ଟାଇପ୍ର ବନେଇଦେବେ। ଆଉ ଗୁଟେ ଏନ୍ତା ପ୍ଲେଟ୍ରେ, ବାଉଲରେ ହଉ ରଖିଦେବେ, କାଢ଼ିଦେବେ ସେ ଖଟାକେ। ଦେଖୁନ୍, ଫଟୋ ନେଇଥିଲି ଏଟା, କେନ୍ତା ବଢ଼ିଆ ଦିଶୁଛେ, କଲର୍ ବି ମସ୍ତ ଆଉଛେ। କଢ଼େଇରେ ଟିକେ ସୋରିଷ ତେଲ ଦେଇଦେବେ। ଆପଣଙ୍କର ଘରେ ସୋରିଷ ତେଲ ନାଇନ, ରିଫାଇନ୍ ତେଲରେ ବି ରାନ୍ଧିଲେ ଚଲବା। ସୋରିଷ ତେଲ ଟିକେ ଦେଇଦେବେ। ତେଲଟା ଏନ୍ତା ଟିକେ ଗରମ ହେଇଯିବା। ଦେଖୁନ୍, ଟିକେ ଏନ୍ତା ଗରମ ହେବା। ପ୍ଲିଜ୍, କିଛି ଭୁଲ ଥିଲେ କହେବେ। ଦେଖୁନ୍, ତେଲଟା ଗରମ ହେଲେ ସେ ମାଛକେ ସେଥିରେ ଛାଡ଼ିଦେବେ, କଞ୍ଚା ମାଛକେ। ମାଛଟା ଭଜା ହେଇଥିଲା, ସରି, ବଛା ହେଇଥିଲା। ଦେଖୁନ୍, ଗୁଟେ ମାଛଟେ କେନ୍ତା ତାର୍ ଜୀବନଟା ଥିଲା, ବଟ୍ ତେଲରେ ପଡ଼ିଗଲା, ଯେନ୍ତା ଗଲା। ଦେଖୁନ୍, ତେଲରେ ଏନ୍ତା ଦେଇଦେବେ ମାଛକେ। ସମସ୍ତେ ଏଇଟା କରୁନ୍, ଘରେ ଖାଉନ୍। ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ସାଇଡ଼୍ରେ ଯେନ୍ ବେଲ୍ ଆଇକନ୍ ଅଛି, ଟିକେ କ୍ଲିକ୍ କରିଦେବେ। ଦେଖୁନ୍, କେନ୍ତା ଟିକେ ଫୁଟି ଯାଉଛେ। ସେ ମାଛର ଟିକେ ପାଣି ଅଂଶ ଅଛି, ସବୁ ବାହାରି ଯାଉଛି ସେଥିରେ ତେଲରେ। 10 ମିନିଟ୍ ଏନ୍ତା ତେଲରେ ଦେଇ ସାରିଲା ପରେ ମାଛକେ 10 ମିନିଟ୍ ରାଖବେ, ତାପରେ କି ସେଟାକେ ଉଲ୍ଟାବେ, ନାହେଲେ ସବୁ ବିଲି ଯିବା। 10 ମିନିଟ୍ ପରେ ସେଟାକେ ଏନ୍ତା ପାତିଆରେ ହଉ, ଯେନ୍ଥି ବି ହଉ, ଆପଣମାନେ ଯେନ୍ଥି ବି ସେଟା କରସନ୍, ପାତିଆରେ ଉଲ୍ଟାବେ ଯେ ଠିକ୍ ସେ ହେବା। ଦେଖୁନ୍, ଟିକେ ଟିକେ କେନ୍ତା ଉଲ୍ଟା ହଉଛେ, ଏନ୍ତା ଉଲ୍ଟାବେ ମାଛକେ। ଆଉ ଛୋଟ୍ ଛୋଟ୍ ମାଛ୍କେ ଟିକେ ଭଲ୍ସେ ବାଛବାର୍ ଲାଗି ପଡ଼୍ସି। ଭଲ୍ସେ ଟିକେ ବାଛିକିରି ମାନେ ରାନ୍ଧବେ। ଫାଲ୍ଟା ଉଲ୍ଟେଇ ଦେଲେ ନା, ଫେର୍ 5-10 ମିନିଟ୍ ପରେ, 10 ମିନିଟ୍ ତକ୍ ରଖିଦେବେ। ତାରପରେ ସେଟାକେ ଫେର୍ ଉଲ୍ଟାବେ, ଭଲ୍ ଭାବେ ଉଲ୍ଟାବେ, ନହେଲେ ସେଟା ମଝିରୁ ବିଲି ବି ଯାଏସି, ଛୋଟ୍ ଛୋଟ୍ ଝୁରି ନା, ହେଥିର୍ଲାଗି ଧୀରେ ଧୀରେ ସେଟାକେ ଉଲ୍ଟାବେ। ଦେଖୁନ୍, ଟିକେ ଟିକେ ଲଟକି ବି ଯାଏସି, ଭଲ୍ ଭାବେ ଉଲ୍ଟାବେ ସେଟାକେ। ଏଟା ଦୁଇ ଫାଲ୍ଟା ଉଲ୍ଟା ସରଲାନ, ତାପରେ ଯେନ୍ ଖଟା ନାଇଁ କରିଥିମା, ସେଟାକେ ସେଥିରେ ଦେଇଦେମା। ଖଟା ଆଉ ଟିକେ ଭଲସେ ଗୁଲେଇ ଦେମା। ଗୁଲେଇ ଦେମା ଏନ୍ତା। ଦେଖୁନ୍, ହାଲକା ହାତରେ ଏନ୍ତା ଗୁଲାବେ। ବେଶୀ ଟାଇଟଲି ଏନ୍ତା ନା ଧରବେ, ଏଥିର୍ଲାଗି ବିଲି ଯାଇପାରେ। ଭଲସେ ଟିକେ ଏନ୍ତା ଦେଖୁନ୍, କେନ୍ତା ଫୁଟୁଛେ ମାଛଟା। ଫିର୍ କଖାରୁ ପତର୍ ଯେନ୍ ଆମେ ରଖିଥିମା, ସେଟାକେ ସେଥିରେ ଏନ୍ତା ଢକ୍କନ୍ ଟାଇପ୍‌ର ଦେଇଦେମା। କେଥିର୍ ଲାଗି ତାର୍ ଯେନ୍ ରସ୍ ଥିସି, କଖାରୁ ପତର୍‌ରେ ଭେଦିଥିସି ନା, ସୋ ଟିକେ ଟିକେ ଏନ୍ତା ଭାତ ଖାଇଲା ବେଲେ ଟିକେ ଟିକେ ଏନ୍ତା କାଢ଼ିକିରି ସେଟାକେ ପତର୍‌କେ ଖାଇବେ, ମସ୍ତ ଲାଗ୍‌ସି। ଏଟା ଆମର୍ ଭଲ୍ ଖାନାଟେ। ଆପଣମାନେ ବି ସିଓର ଏଟାକେ ଘରେ ବନଉନ୍ ଆଉ ସବକୁ ଖାଇବାର୍ ଲାଗି ଦଉନ୍। ଆଉ କେନ୍ତା ଲାଗଲା ଯେ କମେଣ୍ଟ କରବେ ସମସ୍ତେ। ଢକ୍କନ୍‌ଟା ଢାପି ଦେବେ। ଫିର୍ 10 ମିନିଟ୍ ପରେ ସେଟାକେ ଖୋଲମା। ଆମର୍ ହେଇଗଲା ଚୁନା ମାଛ୍ ପାତଲ୍ ଘଣ୍ଟା। Thank you.